ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ଆଉ ଇଟା ଦେଖୁନ୍, ଇଭିନିଂ ଟାଇମ୍ ହେଇଥିଲାନ, ଇଭିନିଂ ବେଲେ ଇଟା ହେଇଯାଇଥିଲାନ 6:30। ଆଉ ଇଟା ବୁଲି ଆସିଥିଲୁ ଗୁଟେ ନାନୀ ଘରକେ। ଆଉ ଇଟା ହଉଛନ୍ ମୋର୍ ଶଶୁରର ଭଞ୍ଜା ଘରକେ ଆସିଛୁଁ। ତ ଦେଖୁନ୍, ତାକର୍ ଘର୍ ଟିକେ ଇଟା ଦେଖେଇ ଦେଇଛେଁ। ଆଉ ସମସ୍ତଙ୍କର ମୁହୁଁ ଦେଖାବାର୍‌କେ ଟିକେ ଡର୍ ଲାଗ୍‌ସି, କିଏ କାଣା ଭାବବେ କାଣା ବୋଲି। ତ ଇଟା ତାକର୍ ଘରକେ ଇଟା ଆସିଛୁଁ। ନୂଆ ବନେଇଛନ୍ ଇ ଘର୍ ମାନେ ସବୁ। ତ ମତେ ଭଲ୍ ଲାଗଲା ତାକର୍ ଘର୍, କେତେ ମସ୍ତ ବନେଇଛନ୍ ପୁରା। ତ ଆପଣମାନଙ୍କୁ ବି ଦେଖେଇ ଦଉଛେଁ ଇ ନାନୀ ଘରର୍ ଘର୍। ତ କେତେ ବଢ଼ିଆ ଲାଗଲା ଦେଖୁନ୍। ଆଉ ନାନୀ ବି, ନାନୀ, ଦାଦା, ବାବୁ, ନିନି ସମସ୍ତେ ଖୁସ୍ ହେଇଗଲେ ତାକର୍ ଘରକେ ବୁଲି ଗଲୁ ଯେ। ଆଉ ନିଜର୍ ଲୋକଟେ ଥିବେ, ବୁଲି ବୁଲା ନି ଗଲେ ଭଲ୍ ନି ଲାଗେ ନିଜକେ ବି। ତ ଇଟା କେନ୍ ଗାଁର୍ ବୋଲି ଭାବୁଥିବେ, ବାକି ଇଟା ହଉଛନ୍ ମହବାହାଲି, ଯେନ୍ ଆମେ ବିହାଘର୍ ଯାଇଥିଲୁ, ମୋର୍ ଭାଞ୍ଜି ଘରକେ ମହବେହେନା ଯେନ୍ କହୁଛନ୍। ତ ସେନ୍‌କେ ଇଟା ବିହାଘର୍ ଯାଇଥିଲୁ, ଆଉ ସେନ ଇ ନାନୀ ଘରେ ରହେସନ୍, ମୋର୍ ଶଶୁରର ଭଞ୍ଜା ଘରେ। ଆଉ ଗୁଟେ ଗାଁକେ ଯାଇଥିମା ଆଉ ନିଜର୍ ରିଲେଟିଭ୍ ଥିବେ, ସମସ୍ତଙ୍କର୍ ଘରକେ ଘାଏ ଘାଏ ବୁଲି ନି ଗଲେ ଭଲ୍ ବି ନି ଲାଗେ ନିଜକେ ବି। ତ ସମସ୍ତଙ୍କର୍ ଘରକେ ଘାଏ ଘାଏ ବୁଲି ଯିମା। ଆଉ ଆପଣମାନଙ୍କୁ ଭିଡ଼ିଓଟା କଣ୍ଟିନ୍ୟୁ କରୁଥୁନ୍, ମସ୍ତ ଜିନିଷଟେ ଦେଖାମି, ଆଉ ଦେଖିକରି ଆପଣମାନେ ବି ପୁରା ଖୁସି ହେଇଯିବେ। ତ ଜାନିପାରବେ କେନ୍ତା ସବୁ କିଛି କାଣା କାଣା ହଉଛେ, କାଣା କାଣା ଦେଖାମି ଯେ ଆପଣମାନେ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁଥୁନ୍, ଜାନିପାରବେ ପୁରା ସବୁ କିଛି। ତ ଇଟା ଯିମା ଆର୍ ଗୁଟେ ନାନୀ ଘରକେ। ଦେଖୁନ୍, ଇଟା କେନ୍ତା ବଉଲ୍ ଆସିଛେ, ଆମ୍ ବଉଲ୍, ଆଉ କେତେ ବହୁତଟେ ଆସିଛେ, ଆଉ କେତେ ଛୋଟ୍‌ଟେ ଗଛ୍, ଆଉ କେତନିଟେ ପୁରା ଦେଖୁନ୍। ଆଉ ଇଟା ଯିମା ଇହାଦେ ଦାଦା ଘରକେ। ଶୁଖୁଛି। କେଡ଼େ ଫାର୍ମ ବନେଇଛେ, ଦେଖି ଆସ ଏଇନା। ଚାଲ ବେଟା। ଆସ, ଆସ, ଆସ। ହଁ ଯେ, ଆସ। ଇଟା ଦେଖ, ଇଟା ସବୁ ରଖିଛି। ସେଟା ରଖିଛି। ନମସ୍କାର। ଡେରି ଫାର୍ମର ଫଟୋ। ଦେଖ ତ ଟିକେ, ବୁକୁଆ ବୁକୁ ପିଲା କୁଲି ଗୁଟେ ବୋଲଛେଁ। ଯେ ଅଛେ ମୋର୍ ଭଞ୍ଜା ଘରେ ଲାଗି। ଇଟା କାଣା, ଇଟା କାଣା? ଏଇ ଦାନା ପୁରା ହେଇଯିବା। ଇଟା ଦାନା। ହଁ। ଏଇଟା? ଏଇଟା ବି ଦାନା, ଏଇଟା ମୁଁ ଏ ଗଲା। ଯା। ଏଇଟା ଭିଟାମିନ୍ ସିରପ୍, କ୍ୟାଲସିୟମ, ହେଇଗଲା ସବୁ। ସୁବିଧା ଦିଆ ହଉଛି। ହଁ? ହଁ? ଇଟା ନା କଲେ ଲୋକଙ୍କୁ ସେବା କଲେ ଲୋକ। ହେଇ, ଖସ ସାଇଡ୍। ଚାଲ, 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 ଚାଲ। ହଁ, ହଁ, ହଁ। ଇହାଦେ ଗାଲି ଦେବେ ତତେ। ମତେ ବି ଖାଲି ଗାଲି ଦେ। ନାଇଁ, ନାଇଁ। ମୋର୍ କାକା କେତେ ଟଙ୍କା କମେଇଛେ, ସରକାର ପଇସା ଦେଇଛି, ଫେର୍ ହଇରାଣ କରୁଛି ତାକୁ। ମୁଇଁ ବିଲକୁଲ ମନା କରୁଛି। ହଁ। ବିଲକୁଲ। ହେନ୍ତା ମାଷ୍ଟର ମାନେ ପଇସା ନା ପୁରେବ, ପଢ଼ାପୁଢ଼ି ଛୁଆ କରିକି ନା ପୁରବା। ଯେ ମୁଇଁ ତ କହୁଛେ ତମେ କିଛି ନାଇଁ କର। ହଁ, ନା ପୁରେ। ତୁଇ ଏଟା ଜାନବୁ, ଇହାଦେ ପାନି ଦେ, ଦିମା। କେନ୍ଥିରି ନା ପୁରେ? ଇହା ନା ପୁରେ। ଆରେ ତୁଇ ଦି ବାବୁ ପିଛାଦି କେତେ ଟଙ୍କା ଖର୍ଚ୍ଚ ହେଉଥିବା ବରଷକୁ କହ ତ? ମୋର୍ ଦରମା ନା ପୁରବା। ନା ପୁରବା ମୋର୍ ଦରମା। ଆର୍ ଗୁଟେ ଏକଲା 5 ଲାଖ ନଉଛେ, ମୁଇଁ କେତେ ପାଏମି? 3.5 ଲାଖ କି 4 ଲାଖ ଟଙ୍କା ପାଏମି। ବାକି ଆଉ ଗୁଟେ ଛୁଆ କେନ୍କି ଯିବା କହ? ଆର୍ ଖାଏମୁ କାଣା କହ? ଫେର୍ ସରକାର ଫେର୍ କାଟିକି ରଖୁଛେ 10%। ଫେର୍ LIC କଟବା। ଏବେ ନାଇଁ କର, ଷ୍ଟାର୍ଟ ହଉ କରିବୁ। ଏ ଦେଖି ଆସ। ହଁ, ଲାଗ୍ବା। ହଁ ଭାଇ, ହଁ। ଛାଡ଼ି ଦେ। ନାଇଁ ଲାଗି, ନାଇଁ ଲାଗି। ହଁ, ଭଲ ଲାଗ୍ବା। ନାଇଁ ଲାଗି, ହେଲା। ଛାଡ଼। ଚାଲ ନବ ହଟକେ। ସେଟା ଖାନା ନାଇଁ, ହେନ୍ତା ଜିରା ବନି ଯିବେ ତାକେ। ଦେଇଦେ ତ। ଗୁରସ୍ ଆସୁଛେ କେନ୍ତା ଦେଖ ମିନା। ହଁ ଭାଇ, ହଁ, ହଁ। କେବେ ଦେଖା ଭିଡିଓ। ଏ ମେସିନ୍‌କେ ସିଆଡୁ ଦେଖାନୁ, ସିଆଡ଼େ ଠିଆ ହେଇକି ଟିକେ। ମୋର ପାଖେ ଭିଡିଓ ଅଛି ନା? ପାଇପ୍ ଦିଆ ଦେଖ ତ, ରନିଂ ଭିଡିଓ। କିଛି ନାଇଁ କର, କିଛି ନାଇଁ କର। କିଛି ନାଇଁ କର। ଏ ସେ ପହଲା ବେଦ ଆଏ ଟିକେ ଭିର୍କିସି ବୋଲିକିରି। ଆମର ଦେଶୀ ଗାଏ ତମକେ କେହି ନାଇଁ ପାରବ। ଇଟା ପହଲା ବେଦ ଆଏ କି ନାଇଁ, ଟିକେ ନୂଆ, ଇଟା ମେସିନ୍ ଥି ନାଇଁ ଲଗେଇ ପାରସି। ଛଡ଼ା ବେଲେ ପହଲା ବେଦ ଆଏ ବେଲେ ହଇରାଣ କରୁଥିଲା। ହାତେ ଦୁହିଲି ଦିନା ତ ମୋର୍ ହାତ ମାନେ ଫୁଲି ବସଲା। ମେସିନ୍ ଆନଲି, ମେସିନ୍ ଥି ନାଇଁ ଦଉଛି। ଯେ ସକାଳ ବେଲେ 10 ଲିଟର ଦେସି। ବେଲୋ କମ୍ ହେ। ଏ ଟିକେ ଖାନା ଦାନା ମାରିଲେ ଛାଡ଼ି ଦେସନ୍। ହଁ, ଇହାଦେ 22-25 ଲିଟର ଦେ, ହେଟା ଭଲ ନାଇଁ, ଗୁରସ୍ କମି ଯାଉଛେ। ଗୁଟେ ଗାଏ 20 ଲିଟର ଦେ, ଠିକ୍ ନା? ଜର। ସକାଳ ବେଲେ 40-45। ସକାଳ ବେଲେ 40-45। ହେଟା ପରେ ଦୁହି ଦେଲି, 70 ତକ୍ ଦେଇଥିଲା ନ। ହେଟା ଦେହ ଖରାପ ହେଲା 11। ଟିକେ ନସିଥିଲା ଏଇଟା। ହେଲେ 30-40 ଦଉଥିଲେ ନା? ହଁ। ଯେନ୍ତା କଲେ ବି ହେନ୍ତା ହଉଛେ 50-60 ଲିଟର, 60 ଲିଟର ଗୁରସ୍ ନାଇଁ କମେ ଯେ। 10 ଦିନେ 17-18 ହଜାର ଟଙ୍କା। ଖାଇବେ 7-8 ହଜାର ଟଙ୍କା। 10 ହଜାର ଟଙ୍କା ମିଲବା 10 ଦିନେ। 1000 ଟଙ୍କା ଡେଲି ବୋଲ ତ। ଏ, ଗାଏ ନି ନେ, ସିଜ୍ କରିଛେଁ। ତୁଇ ଗାଏ ନେ ନେ, ସିଜ୍ କରିଛେଁ। ଘାସ କାଟବାଟା ମେସିନ୍ ଅଛି। ତୁଇ ଗାଏ ନାଇଁ ରଖିପାରୁ, କାଇଁ ରଖୁଛୁ? ମୋର୍ ବାରି ଘାସ ଖାଉଛୁ, ଆନି ଚରେଇ ଦଉଛୁ, ଛାଡ଼ି ଦଉଛୁ। ହଁ। ଲାଗି ଦେଖା ନ। ଇମାନଙ୍କର ଅଲଗାଟା କେଁ? ଘାସ, ଇମାନଙ୍କର ଘାସ ଅଲଗାଟେ। ଗୁଟେ ଜାଗାରେ କଟା ଅଛି। ଗୁଟେ ଜାଗାରେ ଖାଇ ନାଇଁ ପାରନ୍। କାଟୁନ୍ କାଟୁନ୍ ଫେର୍ ବାହାରି ଯାଏସି ସିଆଡ଼େ। ହଁ। ହଁ, ହେଟା 7-8 ଦିନ ହଉଛେ ହେଟା କଟା ହେଇଛେ, ଯେତ୍କି ବାହାରଲା ନ, 10 ଦିନ ହଉଥିବା। ମାନେ ଇ ଗୁଟେ ବୁଟାକେ ଏଟା ଥରେ କଟା ହେଇକି ଆଉଥରେ ବାହାରଲା ନ। ହଁ। ହେଟା ବଡ଼ ବଡ଼ ହେବା କି? ତିନି, ଚାରି, ପାଞ୍ଚ, ଛଅଟା, ଗୁଟେ ଗାଏ ଖାଏସି। ନାଇଁ, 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 ଦୁଇ ଜାଗାରେ କଟା ହେଲେ ପାଞ୍ଚଟା ଗାଏ ଖାଇ ଦେସନ୍। ଇ ଏତ୍କି ଦୁଇଟା କାଫି। ହଁ। କେତେ ହେବା? ବହୁତ ହେବା। ଇଏ ହେ ଯେନ୍ ମେସିନ୍ ଏନୁ ଅଛେ, ହେଦିନ ଲଗେଇଦେଲେ ଏଡ଼େ ଏଡ଼େ ପିସ୍ ହେଇଯାଏ, ପକା ହେଇଯାଏ। ଦେଖ, ଘାସ କାଟି ଦେବା, ଦୁଇ ବୁଝା ନେଇ କରି। ହଁ। ପାଏନ୍ ବର୍ଷା ହେଇଗଲା। ଇ ପାଖର ପାଖର ସବୁ ପାଲାନି ପକେଇ ଦିଅ। ହଁ। ଯେ କାଟିଛ? ହଁ। ଯେ ଏଟା ଛିଙ୍ଗଲି ହେଇଛେ ଟିକେ, କେନ୍ ନଟ୍ ଟେ ଢିଲା ହେଇଯାଇଛି କେନ୍ତା ଯେ। ହଁ। କିଛି ନାଇଁ କରେ, କିଛି ନାଇଁ କରେ। ବିକି ଦେ ମୁଲ ଦେଶୀଟା କେନେ ରଖ। ହଁ, ହଁ। ଇ କାମଟେ ସବୁଦିନ ବଲ। ଦୁଇ ବେଲ, ସକାଲେ ଘେ ଆଉ ରାତି, ସନ୍ଧ୍ୟାରେ ଘେ। ହଁ, ହଁ। ଆଉ ଦାନା ଦନି ଦେଇକରି ପାଏନ୍ ଦେଇଦେମୁ। ହଁ, ହଁ। ଆଉ ଘଣ୍ଟେ ଅଧେ ଛାଡ଼ିକରି ଘାସ ଦେଇଦେମୁ, ଟପେ ଟପେ। ହଁ, ହଁ। ରାନ୍ଧି ରାନ୍ଧି ସବୁ ହେବା ହେତେ ବେଲେ। ହଁ, ହଁ। ଫେର୍ ଆସିକରି ଫେର୍ ପୁଆଲ ଟପେ ଟପେ ଦେଲେ, ଫେର୍ ଏନ୍ତା କଲେ ଖାନା ଟିକେ ଦେଇଦେଲେ। ହଁ, ହଁ। ଲୋକ୍ ଖାଇ ପିଇ କରି ବେଶୀ। ହଁ, ହଁ। ଯେ ନେଇ ପାରେ, ଏକଲା। ହଁ ତ। କରି ନେଇ ପାରେ। କେନ୍ତାରେ ପାରବ ହେଲେ? ପିଲାକେ ଏଇଟା ଠିକ୍ କରିଛେ। ହଁ, ହଁ। ସେ ଏକ୍ସଟ୍ରା ସେଥିରେ ରହେବା, ହେନ୍ତା ନି କେଁ? ଦେଖ, ହଁ, ଗୋବର ହେନୁ ପକଉଛୁ। ହଁ, ହଁ। କିଛି କୋଡ଼ା ନୁହେଁସି। ହଁ ତ। ଇନୁ ବି ଉଚେଇ କରି ନାଇଁ ନେଇ ପାରଲେ ହାତେ ପାଇବ। ହଁ। ସବୁ ଜିନିଷ ଅଛି। ନାଇଁ, ସବୁ ସୁବିଧା ଅଛି। ତୁମର ଦା। ଏଟା ସବୁ ଗୁହାଲ ବଢ଼ାବେ ଯେ। ହେ ତକ୍ ନେବେ। ଇଟା ହେ ତକ୍ ଯିବା ଯେ। ଇଟା ଷ୍ଟାଣ୍ଡ ବଢ଼ବା ହେ। ହଁ। 30 ବଡ଼ ଗାଁ ରଖମା ହେନ୍ତାଟା। ହେ ପାଇପ୍ କାଏଁ ହେଲେ ଦିଆ ହେଇଛେ, ପାଇପ୍, ପାଇପ୍। ବେଲେ 30 ଫୁଟ, 30 ଫୁଟ ଯଦି ରଖବ ବେଲେ ତିନଟା ହଲିଆ ଦବ। ହେ କି ନି ବୋ? ହଁ ତ। ଏପଟେ ବର୍ଷା ପାଣି ଉଛନା ଦିଆ ନା ପଡ଼େ, ଡାଇରେକ୍ଟ ସିଆଡ଼କେ। ସିଆଡ଼େ ପଡ଼ବା। ସିଷ୍ଟମ। ତୋର୍ ବାପା ମାନେ କେନ୍ତା ହଇରାଣ କରଛନ୍ ଦେଖୁଛୁ ରେ ବାବୁ। ଦେଖ, ଆମେ ବୁଢ଼ା ବୁଢ଼ୀ ବୋଲିକେ। ଚା ନ ବନାଲ କେଁ? ହଁ ଗୋ, ଯାଉଛେଁ। ଏଡ଼େ ଲେଟ୍ ଏନ୍ତା କରି। ଓଏ, ଆମେ ମାନେ ଆର୍ କରି ପାରମୁ, ଲୋକ୍ ନାଇଁ ରଖଲେ। ଆରେ, ଯଦି ଦିନକ, ଯଦି ମାସକ ଲାଖେ ହେଲା, ବେଲେ 30,000 ଜଣକେ ଦେଲେ କାଏଁ? ଆଉ ଡେୟାରୀ ଫାର୍ମ ଦେଖୁନ୍, ଇଟା ଦେଖି ସାରଲେ ଆପଣମାନେ। ତ ଆଉ ଇଟା ଦେଖୁନ୍, ଘାସ କାଟବାର ମେସିନ୍ ଅଛେ, ଇଟା ପୁଆଲ ବି କାଟିଛନ୍ ଆଉ ଘାସ ବି କାଟିଛନ୍। ଆଉ ବହୁତ ମେହନତ କରିଛନ୍ ଦାଦା ନାନୀ, ସବୁ ସମସ୍ତେ କରିଛନ୍ ନ। ଆଉ ଦାଦା ଟିଚର୍ ଅଛନ୍ ବି, ଆଉ ହେତେ କାମ ପୁରା କରୁଛନ୍। ଆଉ ତାରପରେ ଇଟା ଘରକେ ଆସ ବୋଲି ଇଟା ଡାକୁଛନ୍ ନାନୀ। ଆଉ ଇ ନାନୀ ଦାଦା ଯେନ୍ କହୁଛେଁ ମୁଇଁ, ଇଟା ମୋର୍ ବବା ଶଶୁରର ପୁଅ ଅନ୍ ଦାଦା, ତ ମୋର୍ ଦେଢ଼ ଶଶୁର ଅନ୍, ଆଉ ଇଟା ନାନୀ ଅନ୍, ମୋର୍ ଜେଠେନ୍। ତ ମୋ ବାହାଲିରେ ଇ ନାନୀ ଘରେ ବି ଅଛନ୍, ଆଉ ଗୁଟେ ବି ମୋର୍ ଦେଢ଼ ଶଶୁର ଘରେ ଅଛନ୍। ତ ତାକର୍ ଘରକେ ବି ଆପଣମାନଙ୍କୁ ବୁଲେଇ ନେମି। ତ ଇଟା ଦେଖୁନ୍, ଦାନା ଯେ ରଖିଛନ୍, ହେତେଟେ ଗାଏ ରଖିଛନ୍, ଗୁଟେ ଗୁଟେକେ ପୁରା ଲାଖେ ଟଙ୍କା ପଡ଼ିଛନ୍ ଗୁଟେ ଗାଏକେ। ଆଉ ଇଟା ଦାନା କାଣା ମାନେ ରଖିଛନ୍, ତ ଇଟା ଦେଖଉଛନ୍ ଯେନ୍ ଖାଇବାର୍କେ ଦେସନ୍। ଆଉ ସେମାନେ ଟିକେ ଅଲଗା ଖାନା ଖାଏସନ୍, ଆମର୍ ଦେଶୀ ଗାଏମାନେ ଯେନ୍ତା ଖାଏସନ୍ ହେନ୍ତା ନି ଖାନ୍। ତ ବହୁତ ମେହନତ ଲାଗୁଛେ, ବହୁତଟେ ପୁରା କରୁଛନ୍। ଆଉ ଇଟା ତାକର୍ ଘରକେ ଆସ୍ଲୁ ତ ଟିକେ ଭିଡ଼ିଓ କରିଦେଇଛେଁ ମୁଇଁ। କଥା ଲାଗି ବସ୍ଲେ ଭିଡ଼ିଓ କରବାର୍କେ ଟିକେ ଇଟା ଲାଗିଯାଏସି, ଆଉ କିଏ କାଣା ଭାବବା ବାଗି ଲାଗ୍ସି ବି। ତ ଭଲସେ ମୁଇଁ ଭିଡ଼ିଓଟା ନି କରି, ବାବୁ କଲେ କରସି ଭଲସେ। ତ ତାକର୍ ଇଟା ରନ୍ଧା ଘରକେ ନାନୀ କହୁଛନ୍ ଚାହା ବନାମି ବୋଲି। ତ ଇଟା ତାକର୍ ରନ୍ଧା ଘର୍ ଦେଖୁନ୍, କେତେ ବଢ଼ିଆ ବନେଇଛନ୍ ରନ୍ଧା ଘର୍। ବହୁତ ସୁନ୍ଦର ଲାଗଲା ତାକର୍ ରନ୍ଧା ଘରକେ। ସବୁ ଘର୍ ଭଲ୍ ବନେଇଛନ୍, ବଢ଼ିଆ ହେଇଛେ ପୁରା ଘରଟା। ଆଉ ତାକର୍ ଜାଗା ବି ପୁରା ଫ୍ରି ଜାଗା ଏ, ତ ସବୁ ଜିନିଷ୍ ସେଥିଲାଗି ତ ସେନ କରିପାରୁଛନ୍ ନାନୀ ଘରେ। ଆଉ ଇଟା ଦେଖେଇ ଦଉଛେଁ ଘର୍ ଟିକେ ଟିକେ ସବୁଆଡ଼େ ମୁଇଁ। ଇଟା ବାବୁର୍ ସାଙ୍ଗେ ଫେର୍ ଇଟା ବୁଲୁଛୁଁ ଭିଡ଼ିଓ କରବାର୍କେ। ଆଉ ଇଟା ପୁରା ସନ୍ଧ୍ୟା ହେଇଯାଇଥିଲା ନ, ପୁରା ରାଏତ୍ ହେଇଗଲା। ଏନ୍ତା ତାକର୍ ଘରେ ବୁଲଲୁ ଆଉ ତାରପରେ ପଲେଇ ଆସ୍ମୁ ଫେର୍ ଗୁଟେ ନାନୀ ଘରକେ। ଇଟା ଦେଖୁନ୍ ପୂଜା ଘର୍ ତାକର୍। ଆଉ ଇ ଟାଇମ୍କେ ଦାଦା ବି ପୂଜା କରବାର୍କେ ଇଟା କାଣା କାଣା ଫୁଲ୍ ଫୁଲା ସବୁ ଜିନିଷ୍ କରିଥିଲେ ନ। ଆଉ କାଣା ପୂଜା ଗୁଟେ କରବାର୍ ଥିଲା, କାଣା ତିନ୍ନାଥ୍ ମେଲା କି କାଣା ଗୁଟେ କରୁଥିଲେ। ଆଉ ତାକର୍ ଇଟା ବେଡରୁମ୍ ଦେଖେଇ ଦଉଛେଁ ଟିକେ ଫେର୍ ଆପଣମାନଙ୍କୁ ବି। ଆଉ ମୁଇଁ କେଭେ ନି ଯାଇଥେନ ଇ ନାନୀ ଘରକେ। ନାଇଁ, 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 ଯାଇଥିଲି ଘେ, ଭୁଲି ଯାଇଛେଁ, ଘେ ଯାଇଥିଲି। ତାରପରେ ପଲେଇ ଆସ୍ଲୁ ଇଟା ଆମେ ଆଉ ଗୁଟେ ନାନୀ ଘରକେ ଦେଖୁନ୍, ଆଉ ଗୁଟେ ଦାଦା ଘରକେ। ଆଉ ଇଟା କି ନାଇଁ, ପହେଲା ଆମେ ଇ ନାନୀ ଘରକେ ଯାଇଥିଲୁ, ବାକି ମୋ ଭିଡ଼ିଓଟା ଆଗେ ପଛେ କରି ଦେଇଦେଲି। ପହେଲା ଇ ନାନୀ ଘରକେ ଗଲୁ, ତାରପରେ ସେ ନାନୀ ଘରକେ ଗଲୁ, ଯେନ୍ ଡାଏରୀ ଫାର୍ମ ଦେଖାଲି ସେ ନାନୀ ଘରକେ। ଆଉ ଇ ଡାଏରୀ ଫାର୍ମ ଯେନ୍ ଦେଖାଲି, ହେ ନାନୀ ଘରେ ବଡ଼ନ୍, ଆଉ ଇ ନାନୀ ଘରେ ସାନନ୍। ତ ଇଟା ଦେଖୁନ୍ ଛେନା ଥାପିଛନ୍, ତ ଦେଖେଇଦେଲି ଇଟା ବାବୁକେ। ବାବୁ ତ ନି ଦେଖିଥେଇ ଛେନା କେନ୍ତାଟା ଯେ, ଆଉ ମୁଇଁ ତ ଛେନା ଦେଖିଥିଲି, ଆଉ ମୁଇଁ ଥାପିଥିଲି ବି ଛେନା। ଆମେ ଗାଏଟେ ରଖିଥିଲୁ, ତ ଛେନା ବି ଥାପିଛେଁ ମୁଇଁ। ତ ଇଟା ତାକର୍ ଘରକେ ଆସିଛୁଁ ବୁଲି। ଇଟା ବି ଦାଦା ଅନ୍, ଆଉ ସେ ସାଇଡ଼୍ରେ ନାନୀ ଠିଆ ହେଇଛନ୍। ତ ସବୁଆଡ଼େ ଟିକେ ଭିଡ଼ିଓ କରିଦେଇଛେ, ଇଟା ବାବୁ କରୁଥିଲା। ତ ନାନୀ ବି ଚାହା ବନାଲେ, ଆଉ ଇଟା ଦେଇଛନ୍ ଚାହା ପିଇବାର୍କେ। ଆଉ ଇଟା ସମସ୍ତେ ଆମେ ଇଟା କଥାବାର୍ତ୍ତା ହଉଛୁଁ, ସେ ନିନି, ବାବୁ ସମସ୍ତେ। ତ ମୁଇଁ କହୁଛେଁ ଭିଡ଼ିଓ ଆମର୍ ଦେଖସ କେଁ ବୋଲି, ତ ନିନି ନାଇଁ, ଆମେ ନି ଦେଖବାର୍ ତେଲ୍ ବୋଲି କହୁଛନ୍। ସମସ୍ତେ ଆଉ ଜାନିପାରବେ କେଁ? ତ ଇଟା କହୁଥିଲୁ, ମୋର୍ ଚ୍ୟାନେଲ୍ର ନାଁ ମୁଇଁ କହିଦଉଥିଲି, ଆଉ ଦେଖବ ମୋର୍ ଭିଡ଼ିଓ ବୋଲି। ତ ନିଜର୍ ଲୋକକେ ହେନ୍ତା କହିହେସି, ଆଉ ବାହାରର୍ ଲୋକକେ ତ ସମସ୍ତଙ୍କୁ ଭିଡ଼ିଓ ଦେଖବ କି ଏନ୍ତା ସେନ୍ତା ବୋଲି କହିନି। ଇଟା ବାବୁ ଅନ୍, ଆଉ ସିଆଡ଼େ ନାନୀ ଆଉ ନିନି ଠିଆ ହେଇଛନ୍, ସିଆଡ଼େ ଦାଦା ଅଛନ୍। ତ ଏଇଟା ସମସ୍ତଙ୍କର୍ ଘରକେ ଟିକେ ଟିକେ ବୁଲି ଗଲୁ, ଆଉ ତାରପରେ ଫେର୍ ପଲେଇ ଆସ୍ଲୁ ବିହାଘରକେ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଡାଏରୀ ଫାର୍ମ ଥିଲା, ଦେଖାଲି ଆପଣମାନଙ୍କୁ। ଆଉ ଡାଏରୀ ଫାର୍ମ ଦେଖିକରି ଭଲ୍ ଲାଗିଥିବା, ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବାର୍କେ ବିଲକୁଲ ବି ନି ଭୁଲବେ। ଆଉ ଆମର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ତ ଭିଡ଼ିଓକେ ଇନ ଏଣ୍ଡ କର୍ମା, ଫେର୍ ଦେଖା ହେମା ଆର୍ ଗୁଟେ ହେନ୍ତା ନୂଆ ଭିଡ଼ିଓରେ। ସେତ୍କି ବେଲ୍ ତକ୍ ରହେଲି।